ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲ୍ କି ରଖୁନ୍। ଦେଖୁନ୍ ଏଟା, ଆଜି ମୁଇଁ ଆମଚୁର ପାଉଡରରେ ମିଠା ଚଟଣି କରମି। ଦେଖୁନ୍, ଏଟା ଜିରା ଚାମଚେ ଆଉ ମିର୍ଚା ପାଞ୍ଚଟା ଦେଇଛେ। ଏଟା 2 ଚାମଚ ଠିକ୍ ହେଇଯିବା ଗୁଣ୍ଡ। ଏଟା ସବୁକେ ଟିକେ ଭାଜି ଦଉଛେ ଭଲ୍ କରି ଆଉ ଗୁଣ୍ଡ କର୍ମା। ଦେଖୁନ୍, ଏଟା ଅଲଗେଇ ଦେଲି, ଭାଜି ହେଇଗଲା ଯେନ୍ତା। ଆଉ ତାପରେ ଏଟା ଗୁଣ୍ଡ କରିଦେମା। ଏଟା ହେଙ୍ଗୁ ଟିକେ ବି ମୁଇଁ ଏଥି ଏକା ସାଙ୍ଗେ କୁଟି ଦଉଛେ, କାରଣ ହେଟା ଟିକେ ମୁଣ୍ଡା ହେଇଯାଇଛି ମୋର୍, ହେଥିଲାଗି ଏକା ସାଙ୍ଗେ ହେଠି ଦେଇକରି କୁଟିଦେମି ହେଲେ ଠିକ୍ ହେବା। କୁଟିକି ପୁରା ଗୁଣ୍ଡ କରିଦେମା। ଏଟା ମୁଇଁ ଗୁଡ଼ ରଖିଥିଲି, ପୁରା 100 ଗ୍ରାମ ବାଗିର୍ ଗୁଡ଼ ରଖିଥିଲି। ଆଉ ଏଟାରେ ଆମଚୁର ପାଉଡର 4 ଚାମଚ ଦେଇ ଦଉଛେ। 100 ଗ୍ରାମ ଗୁଡ଼କେ ପାଣି କରିକି ରଖିଦେଇଥିଲି, ଆଉ 4 ଚାମଚ ହେଟା ଗୁଡ଼ ଦେଇ ଦଉଛେ, ଏ ଯେ ଆମଚୁର ପାଉଡର ଦେଇଛେ। ଆଉ ଦେଖୁନ୍, ଟିକେ ଖାଲି ନାକେ ଟିକେ ଜିରା ଫୁଟେଇ ଦଉଛେ। ତେଲଟା ଖାଲି ଫୁଟବାର୍ ଲାଗି ଜଷ୍ଟ ଟିକେ ଦେଇଛେ, ନହେଲେ ହେତେ ଦରକାର ନାଇଁ ତେଲଟା। ଆଉ ମିର୍ଚା ପତର୍ ଟିକେ ବାସ୍ନା ଦେବା ଲାଗି। ଏଠି ହେଙ୍ଗୁ ଦେବାର୍ କଥା, ହେଲେ ମୁଇଁ ହେଙ୍ଗୁଟା ମୋର୍ ମୁଣ୍ଡା ହେଇଯାଇଥିଲା ତ, ହେଇଯାଇଛି ତ, ଯେତେବେଳେ ମୁଇଁ ଗୁଣ୍ଡ କଲି ଜିରା ଆଉ ମିର୍ଚା, ହେତି ହେଙ୍ଗୁ ଗୁଣ୍ଡ କରିଦେଇଛି, କୁଟିକିରି ଗୁଣ୍ଡ କରିଦେଇଛି। ଦେଖୁନ୍, ଏଟା ଦେଇଦେଲି ଦୁଇଟା ଯାକ ଆମଚୁର ପାଉଡର, ଏଟା ଦୁଇଟା ଯାକ ଗୁଡ଼ ମିଶେଇକି ଯେନ୍ ରଖିଥିଲି, ହେଟା ଦେଇଦେଲି। ଏଟା କଳା ଲୁଣ ଯେତ୍କି ଲାଗ୍ବା, କଳା ଲୁଣ ଅଧା ଆଉ ସାଦା ଲୁଣ ଅଧା, ଦୁଇଟା ମିଶେଇକି ଦେଇଛେ। ଅଧା ଚାମଚରୁ ବେଶୀ ଲେଖା ଦେଇଛେ ଦୁଇଟା ଯାକ। ତାପରେ ଏଟା ଫୁଟବାର୍ ଲାଗି ଛାଡ଼ିଦେଲି। ବହୁତ ଜଣ ଦେସନ୍, ତେନ୍ତୁଳି ତ ସମସ୍ତେ କରସନ୍, ମୁଇଁ ଆମଚୁର ପାଉଡର ଥି କରିଛେଁ। ଆଉ ବହୁତ ଜଣ ସେ କର୍ଣ୍ଣଫ୍ଲୋର୍ ଦେସନ୍। ଅଲଗା ଇଏ ମିଶାସନ୍। ମୁଇଁ କିଛି ନାଇଁ ମିଶାଏ ବହଳ ହେବାର୍ ଲାଗି ବୋଲିକିରି। ମୁଇଁ କିଛି ବହଳ ହେବାର୍ ଲାଗି ବୋଲି କିଛି ନାଇଁ ମିଶାଏ, ଖାଲି ଏଟା ଧନିଆ ଜିରା ପାଉଡର ଦେଇଛେ ଆଉ ମିର୍ଚା ଟିକେ ଟିକେ ରୁକ୍ ରୁକ୍ କଲେ ଭଲ୍ ଲାଗ୍ବା ବୋଲିକି, ଆଉ ଜିରାଟା ଭଲ୍ ବାସ୍ନା ଆଏସି। ଆଉ ହେଟା ଦେଖୁନ୍, ହେଇଗଲାନ ମୋର୍, ବେଶୀ କିଛି କରବାର୍ ଲାଗି ନାଇଁ ପଡ଼େ। ଦେଖୁନ୍, ହେଥି ଯଦି ଲଟକି ରହେଲା ଟିକେ ଟିକେ ହେଲେ ଜାନ୍ଲି ଯେ ହେଇଗଲାନ। ଦେଖୁନ୍, ଏଟା ତାପରେ ଘାଣ୍ଟି ଦେଲି ଟିକେ। ଦେଖୁନ୍, ପାତିଆରେ ବି ଦେଖୁନ୍ ଲଟକି ଯାଉଛେ। ଏଟା ପୁରା ଥଣ୍ଡା ହେଇଗଲାନ ପୁରା। ଆଉ ତାପରେ ମୁଇଁ ଏଟା ଗିନାରେ ବାହାର କରୁଛେ ଖାଇବାକେ ଦେବାର୍ ଲାଗି, ସମସ୍ତଙ୍କୁ ଦେବି। ଏଟା ଷ୍ଟୋର୍ କରିକି ରଖିପାରବେ ବି। ଦେଖୁନ୍, ପୁରା ଥଣ୍ଡା ହେଇସାରିଛେ ଆଉ ଏତ୍କି ବହଳିଆ ହେଇଛେ। କେନ୍ତା ଲାଗଲା କମେଣ୍ଟ।